ହ୍ୟାଲୋ ସାଙ୍ଗମାନେ, ଆଜି ଦେଖ କାଣା ଇଟା ସବଜି ପତର ଆଜି ନି ଥାଇ ଯେ। ଆଜି ତା ଆମର୍ ଆଜ୍ଞା ଆନିଛନ୍ ଇଟା ପୁଆଲ୍ ଛତି, ବେଲକେ ଇଟା ବାଛମି, ଫେର୍ ହଲ୍ଦି ପାନି ଧୁଇମି। ତାପରେ ଇଟା ଭଲ୍ କରି ଏବେ ବାଛବାର୍ ପଡ଼ବା, କାଣା କି ପୁଆଲ୍ ଛତି ଏ। ବେଲକେ ଇଟା ଭଲ୍ କରି ବାଛମି, ହଲ୍ଦି ପାନି ଥି ବୁଡ଼ାମି, ଦୁଇ ତିନି ଥର ଇଟା ଧୁଇଲା ପରେ ତାର୍ ପରେ ଇଟା ରାନ୍ଧବାର୍ କେ ହେବା। ତାର୍ ପରେ ଇଟା ବର୍ଷା ଦିନ ଏ ତ ଛତିକେ ଭଲ୍ କରି ନି ଧୁଇଲେ ଟିକେ ଇଟା ଭଲ୍ ନି ହେ। ଇଟାକେ ଭଲ୍ କରି ବାଛି ବୁଛା କରି ତାପରେ ହଲ୍ଦି ପାନି ଟିକେ ବୁଡ଼ାବାର୍ କେ ପଡ଼୍ସି। ତାର୍ ପରେ ଦୁଇ ଥର ତିନି ଥର ଯାହା ଧୁଇ ଭଲ୍ କରି ସଫା କରି ଧୁଇବାର୍ କେ। ତାର୍ ପରେ ଏଟା ରାନ୍ଧମା। ପୁଆଲ୍ ଛତିର ଟିକେ ରେଟ୍ ଅଛେ, ଆରୁ ବାକି ଜଙ୍ଗଲୁ ଯେନ୍ଟା ଆଏସି, ହେ ଛତି ମାନଙ୍କର ଟିକେ ରେଟ୍ କମ୍ ରହେସି। ତ ଏଥିରେ ଆଲୁ ଦୁଇଟା ପକାଲେ ଯାକ ଏଟା ଆମର୍ ଖାଏସନ୍ ବି ଘରେ, ଆଲୁ ମିଶାଲେ ଭଲ୍ ଲାଗ୍ସି ବୋଲିକରି, ବେଲେ ହେଟା ଆଲୁ ଦୁଇଟା ଏଥି ପକାମି ଆଉ ତରକାରୀ କରମି। ତ ଚାଲ ଇଟା ଦେଖମା କେନ୍ତା କରି ଇଟା ରନ୍ଧା ହେବା ଯେ। ପହେଲା ଇଟାକେ ତେଲ୍, ସୁର୍ସୋ, ଜିରା, ତେଜପତ୍ର ଦେଇକରି ଟିକେ ଛତିକେ ଫ୍ରାଏ କରିନେମା। କାରଣ ପିଆଜ ସାଙ୍ଗେ ଟିକେ ଭାଜଲେ ଶୁଖା ମିର୍ଚା ଦେଇକରି ହେଟା ଟିକେ ଭଲ୍ ଲାଗ୍ସି, ପିଆଜର ବାସ୍ନା ଆଏସି ଆର୍ ଛତିଟା ବି ଭଲ୍ ଲାଗ୍ସି। ବେଲେ ଇଟା ଟିକେ ଫ୍ରାଏ କରି କରି ଇଟାକେ ବାହାର କରିନେମା। ଇଟା ଦେଖ, ଛତିର ପାଏନ୍ ମରିଗଲାନ। ତାପରେ ଏଛିନ୍ ଇଟାକେ ବାହାର କରିଦେମା, ଅଲଗା ଜାଗାରେ ରଖିଦେମା। ତାରପରେ ଦେଖ, ସେଇ କଢ଼େଇରେ ତେଲ୍ ଟିକେ ଦେଇନେଲି। ତାପରେ ଇଟା ଆଲୁକେ ଫ୍ରାଏ କରିନେଲି। ଆଲୁ ଫ୍ରାଏ ହେଇଗଲା, ତାପରେ ଅଦା ରସୁଣ ପେଷ୍ଟ ଦେଲି। ତାରପରେ ଇଟା ହଲ୍ଦି, ମିର୍ଚା ଗୁଣ୍ଡ, ତାପରେ ରୁଚି ମସଲା, ତାପରେ ମିଟ୍ ମସଲା ଟିକେ ଦେଇଛେଁ। ତାପରେ ଇଟା ଦେଖ, ଭାଜି ହେଇଗଲା, ଲାଲ୍ ହେଇଗଲା। ତାପରେ ପାଏନ୍ ଟିକେ ଦେଲି, ଢକନେ ଖାପି ନେଲି ଟିକେ ସମୟ। ତାପରେ ଅଡ଼େଇ ଦେଲି, ଆଲୁ ସିଝିଗଲା। ତାପରେ ମିର୍ଚା ଦେଲି, ତାରପରେ ଟମାଟୋ, କଞ୍ଚା ଲଙ୍କା ଟିକେ ଦେଲେ ହେଟା ଭଲ୍ ଲାଗ୍ସି। ତାରପରେ ଇଟା ଫେର୍ ଛତି ଫ୍ରାଏ କରା ହେଇଥିଲା, ହେଟାକେ ପକେଇନେଲି। ତାରପରେ ଲାଷ୍ଟକେ ଧନିଆ ପତର୍ ଦେଇଦେଲି। ତ ଇଟା ରେଡି ହେଲା, ଚାଲ ପଖାଲ୍ ଭାତ୍ ସାଙ୍ଗେ ଖାଏମା।